Hello everyone, welcome and welcome back to my cooking vlog. ତ ଆଜି କାଣା ହେଇଛେ କି ଆମ ଘରେ ବହୁତ ସାରା ଟୁଲ୍ ହେଇଛେ। ଟୁଲ୍ ଇଟା କି ଡାଇରେକ୍ଟ ଗଛୁ ତୁଲିକିରି ଅନା ହେଇଛେ, ମାର୍କେଟର ବିକଲାଟା ନୁହେଁ, ଯେନ୍ଟା କି ଛଁଚା ଛୁଞ୍ଚି ହେଇକିରି ବିକି ହେସି ମାର୍କେଟରେ, ସେଟା ନୁହେଁ। ଆଜି ଘରକେ ଆସିଛେ ପୁରା ଫ୍ରେଶ୍ ଟୁଲ୍, ଗଛରୁ ତୁଲିକି ଅନା ହେଇଛେ। ଆର୍ ଆପଣମାନଙ୍କର ସହିତ ମୁଇଁ ପୁରା ଫୁଲ୍ ପ୍ରୋସେସ୍ ସେୟାର କରମି। ଆଜିର୍ ଭିଡ଼ିଓରେ ଦୁଇଟା ରେସିପି ସେୟାର କରମି, ନେକ୍ସଟ ଭିଡ଼ିଓରେ ଆଉ ଦୁଇଟା ରେସିପି ସେୟାର କରମି। ତ ଇଟା ହଉଛେ ଆମର ପାର୍ଟ 1। ତ ଚାଲୁନ୍, ପହେଲା ଦେଖୁନ୍ ଟୁଲ୍‌କେ କେନ୍ତି ଛଁଚା ହଉଛେ ଯେ। ଆପଣମାନେ ତ ପ୍ରାୟତଃ କାଁ କରୁଥିବେ, ମାର୍କେଟରୁ ଛଁଚା ହେଲା, ଛଁଚା ଛୁଞ୍ଚି ବଛା ହେଇଥିବା ଟୁଲ୍ ଆଣୁଥିବେ, ଯେନ୍ଟା କି ଖାଲି କାଟି ଦଉଥିବେ ଆଉ କାଟିକିରି ରାନ୍ଧୁଥିବେ। ତ ଦେଖିପାରୁଥିବେ କେନ୍ତା କରି ମା ଛାଞ୍ଚୁଛନ୍ ଯେ, ପୁରା ଏନ୍ତା ଧୀରେ ଧୀରେ ଛାଞ୍ଚବେ, ନାଇଁ ତ ଇଟା ଯେହେତୁ ଟିକେ ଛୋଟ୍ ଛୋଟ୍ ଟୁଲ୍ ଅଛେ, ହେଥିଲାଗି ପନିକିରେ ଛଁଚା ହଉଛେ, ନାଇଁ ତ ଇଟାକେ ସାମ୍ପୁଲରେ ବି ଛାଞ୍ଚିଲେ ହେବା। ତ ଏନ୍ତା କରି ଧୀରେ ଧୀରେ ଛାଞ୍ଚି ଦେବେ। ଛାଞ୍ଚଲା ପରେ କାଁ କରବେ, ବିଲକୁଲ ବି ସେଥିରେ ଶାଗୁଆ ଅଂଶ ନାଇଁ ରହିବାର କଥା। ଶାଗୁଆଟା ରହିଲେ କାଁ ହେବା, ଏଇଟା ପୁରା ପିତା ଲାଗ୍ସି। ତ ଦେଖିପାରୁଥିବେ କେନ୍ତି ଛଁଚା ହଉଛେ ଯେ, ମୁଇଁ ପୁରା ଭଲସେ ଦେଖେଇ ଦଉଛେ, ଆପଣମାନେ ପୁରା ହେନ୍ତା କରି ଇଟାକେ ଛାଞ୍ଚି ନେବେ। ତାର୍ ଭିତରେ ମା ଆହୁରି ବହୁତଟେ ଏଥିରେ ଛାଞ୍ଚିକି ରଖି ସାଇଲେନ। ଛାଞ୍ଚି ସାଇଲା ପରେ ତାର୍ ଭିତରୁ ଗୁଟେ ମୁଞ୍ଜିଟେ ବାହାରବା, ମୁଞ୍ଜି ବାହାର କରିକି ଇଟାକେ ସାଇଡ୍ କରିଦେବେ। ଆଉ କିଛି ବି ନାଇଁ କରବେ, କିଛି ମାନେ କିଛି ବି ନାଇଁ କରବେ। ଇ ଟୁଲ୍ ବିକେ ଯଦି ଇହାଦେ କାଟିଦେବେ କିନି, ଆଉ ଗୋଟେ ବହୁତ ହି ବଢ଼ିଆ ଟେଷ୍ଟି ଜିନିଷଟେ ତାର୍ ଭିତରେ ମିଲସି, ସେଟାକେ ମିସ୍ କରିଯିବେ। ଭିଡ଼ିଓରେ କଣ୍ଟିନ୍ୟୁ ରହୁନ୍, ମୁଇଁ ଆଗକେ କହେମି। ସବୁ ଯାକ ଛାଞ୍ଚିକିରି ତାର୍ ମୁଞ୍ଜି ଅଲଗେଇ ସାଇଲେ କହେମି। ତ ସେ ସବୁ ମା ଛାଞ୍ଚୁଥାଉନ୍, ତାର୍ ଭିତରେ ଚାଲ ଆମେ ଆଉ ଗୋଟେ ରେସିପିଟେ ବନାମା। ସେଥିର୍ ଲାଗି ଛାଲି ଥିବା ଟୁଲ୍ ଦରକାର। ଦୁଇ ଚାରିଟା ଯଦି ମିଲୁଛେ, ତାହେଲେ କାମ ନିହାତି ଇ ରେସିପି ଟ୍ରାଏ କରବେ। ତ ଆପଣମାନେ ଯଦି ଆମର ଏନ୍ତା ଗାଁରେ ଅଛନ୍, ତାହେଲେ ଆପଣମାନଙ୍କୁ ଇ ଜିନିଷଟା ଇଜିଲି ମିଲିଯିବା, ଆର୍ ସହରରେ ମାନଙ୍କୁ ଥିଲେ ତ ନାଇଁ ମିଲେ। ଟ୍ରାଏ କଲେ ତ ସବୁ ଜିନିଷ୍ ମିଲବା। ତ କାଁ କରବେ, ଏନ୍ତା ଛାଲି ଥିବା ଟୁଲ୍ ଗୁଡ଼ା ଦୁକେ ଆନିକିରି କାଁ କରବେ, ଗ୍ୟାସ୍‌ରେ ପୁଡ଼େଇ ଦେବେ। ଚୁଲି ଯଦି ଅଛେ, ଚୁଲିରେ ବି ପୁଡ଼ାଲେ ହେବା, କିନ୍ତୁ ଯେନ୍ ପ୍ରକାର ଗରମ ହଉଛେ କିନି, ଚୁଲି ଜାଲବାରଟା ପସିବୁଲ୍ ନାଇଁ ସେ। ତ ସେଥିର୍ ଲାଗି ମୁଇଁ ଗ୍ୟାସ୍‌ରେ ଇଟାକେ ପୁଡ଼େଇ ନଉଛେଁ। ଚୁଲିରେ ପୁଡ଼ାଲେ ବି ଭଲ୍ ଲାଗ୍ବା, ଗ୍ୟାସ୍ ପୁଡ଼ାଲେ ଭଲ୍ ନାଇଁ ଆମର୍ ଦିହର୍ ଲାଗି, ଫେର୍ ବି କାଁ କର୍ମା? ତ ଯେନ୍ତି ହେଲେ ଟିକେ ଖାଏବାର୍ ଲାଗି ମନ୍ ଅଛେ। ଇଟା ମୁଇଁ ଆଗରୁ କେବେ ବି ଟ୍ରାଏ ନାଇଁ କରିଥାଇ, ଇଟା ଫାର୍ଷ୍ଟ ଟାଇମ୍ ଲାଗି ଟ୍ରାଏ କରୁଛେଁ। ବହୁତ ହି ବଢ଼ିଆ ଥିଲା। ଆପଣମାନଙ୍କୁ ଯଦି ମିଲୁଛେ, ନିହାତି ଏଟାକେ ଟ୍ରାଏ କରୁନ୍। ପହେଲା ଗୁଟେ ସାଇଡ୍ ଉଲ୍ଟେଇକିରି ପୁଡ଼େଇଦେମା, ତେହେରୁ ଆଉ ଗୁଟେ ସାଇଡ୍‌କେ ଭଲ୍ ଭାବରେ ଇଟାକେ ପୁଡ଼େଇଦେମା। ତ ମୁଇଁ ଇଟା ଫାର୍ଷ୍ଟ ଟାଇମ୍ ଯେହେତୁ ବନଉଛେଁ ଆଉ ଟେଷ୍ଟ ବି କରୁଛେଁ, ତ ମଝିରେ ମଝିରେ ମା'କେ ଦେଖଉଛେଁ ପୁଡ଼ଲାନ କିନି ବୋଲି ଯେ। ତ ମା'କେ ଗୁଟେ ଇଟା ଦେଖାଲି ପୁଡ଼ଲା କିନି ବୋଲି ଯେ, ଗୁଟେ ସାଇଡ୍ ତ ପୁଡ଼ଲାନ, ଆଉ ଗୁଟେ ସାଇଡ୍ ନୁହେଁ ପୁଡ଼େ, ଭଲ୍ କି ପୁଡ଼େଇ ଦେ ବୋଇଲେ, ତ ମୁଇଁ ଭଲ୍ କରି ପୁଡ଼େଇଦେଲି। ପୁଡ଼ାଲା ଭିତରେ ମୁଇଁ ଡରୁଥିଲି, ଭଲ୍ କଷା କଷା ଲାଗ୍ବା, କେନ୍ତା ଲାଗ୍ବା କେଁ ବୋଲିକିରି। ଯେହେତୁ ଯେତେବେଲେ ମୁଇଁ ତାକେ ଟେଷ୍ଟ କଲି କିନି, ଟେଷ୍ଟଟା ବହୁତ, ବହୁତ ମାନେ ବହୁତ ବଢ଼ିଆ ଲାଗୁଥିଲା। ବିଲକୁଲ କଷା ନାଇଁ ଲାଗୁଥାଏ, ଆଉ ଗୋଟେ ପୁରା ୟୁନିକ୍ ନୂଆ ଫ୍ଲେଭରଟେ ଆସୁଥିଲା। ଯେତେବେଲେ ଯେ ଆପଣମାନେ ଟ୍ରାଏ କରବେ, ସେତେବେଲେ ହିଁ ଇଟା ଜାନବେ କି କେନ୍ତା ଟେଷ୍ଟ ଆଏସି ଯେ। ଉପରୁ ଯେନ୍ ଟିକେ ଟିକେ କଲା ହେଇଛେ, ଇଟାକେ କାଢ଼ି ନେଇଯିବେ। ଆଉ ଏଇଟାକେ ଖାଏବେ। ମୁଇଁ ତ, ମା କହିଲେ ଯା ସମକୁ ଗୁଟେ ଗୁଟେ ଦେବୁ, କିନ୍ତୁ ଟେଷ୍ଟ କରୁନ୍ କରୁନ୍, ଟେଷ୍ଟ କରୁନ୍ କରୁନ୍, ମୁଁ ଏକଲା ମୁଇଁ ହିଁ ସବୁ ଯାକ ଖାଇଗଲି। ତ ଦେଖିପାରୁଥିବେ କେତେ ସୁନ୍ଦର ସିଝିଛେ ଆଉ ପୋଡ଼ିଛେ ବି, ତ ବହୁତ ହି ବଢ଼ିଆ ଲାଗଲା। ଏବେକା ଚାଲୁନ୍ ଟେଷ୍ଟ କରି ଦେଖମା କେନ୍ତା ଲାଗୁଛେ ଯେ। ମୁଇଁ ପହେଲା ଟିକେ ଟେଷ୍ଟ କରି ଡରି ଡରି ଟେଷ୍ଟ କରୁଛେଁ, କେନ୍ତା ଲାଗ୍ବା କେନ୍ତା ନାଇଁ ବୋଲିକି। ଯଦି କଷା ଲାଗ୍ବା ତ ଭଲ୍ ନାଇଁ ଲାଗେ ବୋଲିକି, କିନ୍ତୁ ଟେଷ୍ଟଟା ବହୁତ ହି ବଢ଼ିଆ ଥିଲା। ତ ଚାଲୁନ୍ ଇହାଦେ ଆମେ ନେକ୍ସଟ ରେସିପିଟା ଦେଖମା। ସେ ଭିତରେ ପୁଡ଼ଲା ଭିତରେ କାଁ ହେଲା, ମା ସବୁ ଯାକ ଏଟାକେ ଏନ୍ତା କରି ବାଛି ସାରିଲେନ। ବହୁତ ଗୁଟେ ବାଲ୍ଟିନ୍ ଥିଲା, ବାଲ୍ଟିରୁ ଅଧା ବାଲ୍ଟିନ୍ ପୁରା ବାଛି ସାରିଲେନ। ଆଉ ଏଟାକେ ଦୁଇ ପୁରିକି କାଟି ଦଉଛନ୍। କାଟି ସାରିଲା, କାଟି ନାଇଁ, ଯେନ୍ ମୁଜି କାଢ଼ିଥିଲେ, ଯେନ୍ତି କଢ଼ା ହେଇଥିଲା ସେ ରଙ୍ଗେନ କଢ଼ା ହେଇଛେ। ଆର୍ ତାର୍ ଭିତରୁ ଗୁଟେ ଦେଖିପାରୁଥିବେ ଛୋଟ୍ କେଶର ଟାଇପ୍‌ର ବାହାରୁଛେ। ଏଇ କେଶରର ଗୁଟେ ଆମେ ନେକ୍ସଟ ଭିଡ଼ିଓରେ ତାର୍ ରେସିପି ସେୟାର କରମି। କେଶରର ଗୁଟେ ରେସିପିଟେ ଇହାଦେ ଯଦି କହିଦେମି, ଆପଣମାନେ ସେ ଭିଡ଼ିଓ ଆଉ ନାଇଁ ଦେଖନ୍। ତ ମୁଇଁ ଆଗକେ ନେକ୍ସଟ ଭିଡ଼ିଓରେ କହେମି। ପହେଲା ଇହାଦେ କାଁ କର୍ମା ଯେ ମୁଇଁ ଗୁଟେ ଇହାଦେ ଯେନ୍ ରେସିପି ବନାମି, ସେଥିର୍ ଲାଗି ଏଟାକେ ସଫା କରବାର୍ ଅଛେ। ଦେଖିକରି କେଶର୍ ମାନେ ଏନ୍ତା କରି ଧୀରେ ଧୀରେ କେଶର୍‌କେ କାଢ଼ିଦେବ। ଦେଖବ ପୁରା ଏନ୍ତା ଏନ୍ତା ପୁରା ବହୁତ ଟିକେ, ଅଳ୍ପ ଟିକେ ଟିକେ ହିଁ ବାହାରବା। ଯେହେତୁ ଛୋଟ୍ ଆର୍ କଅଁଲି ଅଛେ, ହେଥିର୍ ଲାଗି କମ୍ କମ୍ କେଶର୍ ବାହାରୁଛେ ଆର୍ ବହୁତ ଟେଷ୍ଟି ଲାଗ୍ସି ପରେ ଇ ଜିନିଷଟା। ମୁଇଁ ବି ତ ନାଇଁ ଖାଏବାର୍ ତାଏଲ୍, ପହେଲା ଥର ଟ୍ରାଏ କରମି ଆର୍ ପହେଲା ଥର ହିଁ ଆପଣମାନଙ୍କର ସହିତ ରେସିପିଟା ସେୟାର କରମି। ତ ଦେଖିପାରୁଥିବେ, ଏନ୍ତା କରି କେଶର୍ ଯାକର୍ କାଢ଼ିଦେବ। ଦେଖିବ ତ, ଇଟାକେ କହେସନ୍ ସେ କେଶର୍। ଦେଖ, ଏନ୍ତା ଛୋଟ୍ ଛୋଟ୍ ଅଣ୍ଡା କେଶର୍ ନାଇଁ, ଇଟା ହଉଛେ ଟୁଲ୍‌ର କେଶର୍। ଦେଖିପାରୁଥିବେ କେନ୍ତି ବାହାର କରାହଉଛେ ଯେ, ହେନ୍ତା କରି ଇଟାକେ ସବୁ ବାହାର କରି ନେଇଯିବେ। ତ ମା କାଁ କରଛନ୍, ସବୁ ଛାଞ୍ଚଲା ବେଲେ କେଶର୍‌କେ ବାହାର କରି କରି ସାଇଡ଼୍‌ରେ ରଖି ଦଉଛନ୍। ଆର୍ ଯେନ୍ ରେସିପି ବନାମା ସେତାକେ, ସେଥରର୍ ଲାଗି କିନି ଏନ୍ତା ଛୋଟ୍ ଛୋଟ୍, ସରୁ ସରୁ, ପତଲା ପତଲା କରି ଇଟାକେ କାଟି ନେଇ ଯାଉଛନ୍, ଯେନ୍ତା କି ଆମର୍ ରେସିପିରେ ଦରକାର, ଯେନ୍ତା ସାଇଜ୍ ଦରକାର ସେ ହିସାବରେ କାଟି ନେଇ ଯାଉଛନ୍। ଦେଖିପାରୁଥିବେ, ଏନୁ ବହୁତ ସାରା କାଟି ସାଇଲେନ। ଏନ୍ତା କରି ହିଁ ସବୁ ଯାକର କାଟି ନେଇଯିବେ। ମୁଇଁ ଦେଖେଇଦେଲି କେନ୍ତି କାଟବେ ଯେ, ସେ ହିସାବରେ ଇଟାକେ କାଟି ନେଇଯିବେ। ତ କାଟି ସାରିଲା ପରେ ଭଲ୍ ଭାବରେ ଇଟାକେ ଟିକେ କାଁ କରିବେ, ପହେଲା ଧୁଇକରି ପାନି ଯାକ ବାହାର କରି ନେଇଯିବେ। ତ ଧୁଇକରି ପାନି ସୋକ୍ କରି ସବୁ ଶୁଖି ସାରିଲା ପରେ ଇଟାକେ ଡ୍ରାଏ ଡ୍ରାଏ ମୁଇଁ ନେଇଯାଇଛେ। ଇଟାକେ ଇହାଦେ ଆମେ କାଁ କର୍ମା, ପ୍ରେସର୍ରେ ଦୁଇରୁ ତିନିଟା ହୁଇସେଲ୍ ଦେମା। ତ ପ୍ରେସର୍ରେ କେତେ ପାଣି ନେବେ, ଏତ୍କି ପାଣି ନେବେ ଯେନ୍ତାକି ଆମର୍ ଟୁଲ୍ ଯାକର ବୁଡ଼ିକରି ଉପରକେ ଟିକେ ଟିକେ ପାନି ଦିଶୁଥିବା। ମୁଇଁ ଦେଖେଇଦେମି କେନ୍ତା କରି ଜାନବେ ଯେନ୍ମାନେ ପହେଲା ଥର ବନଉଛନ୍। ତାହେଲେ ଏଇ ଭିଡ଼ିଓଟା ଯଦି ଭଲ୍ ଭାବେ ଦେଖିଲେ କିନି ଆପଣମାନେ ବହୁତ ବଢ଼ିଆ ସେ ବନେଇ ପାରବେ। ତ ଟୁଲ୍କେ ଏନ୍ତା କରି ଇନ ଦେଇନେବେ। ଦେଖିପାରୁଥିବେ, ମୁଇଁ ପୁରା ଦେଇ ସାରଲେ ଦେଖେଇଦେମି କେତେ ଦେଲେ ଜାନବେ କି ଏତ୍କି ଟୁଲ୍ରେ ଏତ୍କି ପାନି ଲାଗ୍ବା ବୋଲିକିରି। ଦେଖୁନ୍, ଇହାଦେ ଦେଇ ସାରଲା ପରେ ଦେଖୁନ୍, ମେଜର୍ କରୁଛେଁ, ଟିକେ ପୁରା ଟୁଲ୍ଟା ବୁଡ଼ି ଯାଉଛେ ଆର୍ ପାଏନ୍ ଉପରକେ ଟିକେ ଟିକେ ଆସୁଛେ। ତ ପ୍ରେସର୍ କୁକର୍ର ଖାପନି ଦେଇକିରି ଇଟାକେ ଗ୍ୟାସ୍ ଅନ୍ କରିଦେମି ଇହାଦେ, ଆଉ ପ୍ରେସର୍ କୁକର୍କେ ଗ୍ୟାସ୍ରେ ବସେଇଦେମା ଦୁଇଟା, ମାତ୍ର ଦୁଇଟା ସିଟି ଦେବାର୍ ତକ୍। ଦୁଇଟା ସିଟି ଦେଲା ଭିତରେ ତାର୍ ଭିତରେ ଇହାଦେ ଗୁଟେ ଯାଉଁ ବେସରର ପେଷ୍ଟ ବନାମା। ତ ସେଥିର୍ ଲାଗି 5ରୁ 6 ଚାମଚ ବେସାର ନେବେ ଖାଲି। ଯେହେତୁ ଇଟା ବେସାରରେ ହେବା କିନି, ବେସାର ଟିକେ ଅଧିକା ପରିମାଣରେ ଦରକାର। ମୁଇଁ ତ ଏତ୍କି ବେସାର ନେଇଥିଲି, ଆଉ ମା'କେ ଯାଇକି ପଚାରଲି, ଏତ୍କି ବେସାରରେ ହେବା କାଁ ବୋଇଲି, ନାଇଁ ହୁଏ ବୋଲେ। ବୋଲେ ଇଟା ଯେତେ ନେଇଛେ ହାରି ହେତେ ବେସାର ନେଲି, ଯେ ବେସାର ଟିକେ ଲାଗଲେ ଭଲ୍ ଲାଗ୍ବା। ଆର୍ 8ରୁ 10 କୁଲା ଲେସୁନ୍ ଦେବେ, ଦୁଇଟା ଶୁଖା ମିର୍ଚା ଦେବେ, ଅଛେ ବୋଇଲେ ଅଦା ଫାଲେ ଦେବେ, ନାଇଁ ଦେଲେ ବି ଚଲବା। ତ ଏନ୍ତା କରି ପୁରା ଫାଇନ୍ ପେଷ୍ଟ କରି ନେଇ ଆସବେ। ଏଥର ବହୁତ ହି ଜଲ୍ଦି ରେସିପିଟା ବନିଯିବା। ତ ଚାଲୁନ୍ ଇହାଦେ ଷ୍ଟାର୍ଟ କର୍ମା। ତାପରେ କଢ଼େଇ ଗୁଟେ ଗରମ କରି ନେଇକରି ସେଥିରେ 2ରୁ 3 ଚାମଚ କାଁ କରବେ, ତେଲ୍ ଦେଇନେବେ। ତେଲ୍ ଗରମ ହେଇସାରିଲେ 1 ଚାମଚ ହଲ୍ଦି ଗୁଣ୍ଡ, 1 ଚାମଚ କଲର୍ ଗୁଣ୍ଡ ଆର୍ ଦୁଇଟା ଟମାଟୋ ଦେବେ। ଟିକେ ଖଟା ଲାଗଲେ ଭଲ୍ ଲାଗ୍ବା। ଯଦି ଜହ କରୁଛନ୍ ବେଲେ ତିନିଟା କି ଚାରିଟା ଟମାଟୋ ଦେବେ। ମୁଇଁ ଇନ କମ୍ କରି କରୁଛେଁ ବୋଲିକିରି ଦୁଇଟା ଟମାଟୋ ଦେଇଛେଁ। ଟମାଟୋ ଦେଇକରି ଭଲ୍ ଭାବେ ଟମାଟୋକେ ଟିକେ ଭାଜି ନେଇଯିମା। ଟମାଟୋଟା ଭାଜିବା ବୋଲିକିରି ଜଲ୍ଦି ସିଝବା ବୋଲିକିରି ସ୍ୱାଦ ଅନୁସାରେ ଏଖେ ପାରେ କେନ ଏଥିରେ ନୁନ୍ ଦେଇନେମା। ତ ନୁନ୍ ଦେଇକରି ଟମାଟୋକେ ଭଲ୍ ଭାବରେ ଘାଣ୍ଟି ଦେମା ଆର୍ ସେଟା ଟିକେ ସିଝୁଥିବା। ଇହାଦେ ଦେଖମା ଆମର୍ ଟୁଲ୍ଟା କେନ୍ତା ସିଝିଛେ କି ନାଇଁ। ବହୁତ ହି ବଢ଼ିଆ ପରଫେକ୍ଟ ସିଝିଯାଇଛେ। ମୁଇଁ ଆପଣମାନଙ୍କୁ ଦେଖେଇ ଦଉଛେଁ କାଢ଼ିକିରି କେନ୍ତେ ସିଝିଛେ। ବହୁତ ଗରମ ଅଛେ, ଛିଁ ବି ନାଇଁ ହେବାର୍। ଏକରେ ତ ଗରମ ଦିନ ଆର୍ ଗରମ ଜିନିଷ୍ କାଣା ଛିଁ ହେବା ଖରା ଦିନେ, ନାଇଁ କହୁନ, ଯେନ୍ତା ତୋତୁଛେ ଯେ ଜିନିଷଟା। ଦେଖୁନ୍, ବହୁତ ବଢ଼ିଆ ସିଝିଛେ। ତ ଟମାଟୋ ବି ଏତ୍କି ସିଝିଥାଉ, ଏତ୍କି ସିଝିଥିଲେ ବି ଚଲବା। ଇହାଦେ ଟୁଲ୍କେ କାଢ଼ିଦେମା ଆର୍ ହେ ଟମାଟୋରେ ନ ଦେଇଦେମା। ଆପଣମାନେ ବୋଲୁଥିବେ ଏତେ ବେଲ୍ ତକ୍ ବେସାର୍ କେନ୍ତା ନାଇଁ ଦେବାର୍ ତା। ଇନ ଗୁଟେ ଜିନିଷଟେ ଧ୍ୟାନ ଦେବେ, ବେସାର୍କେ ଟୋଟାଲି ଇନ ନାଇଁ ଭାଜବେ। ଟୁଲ୍ରେ ଟିକେ କସାଲିଆ ଜିନିଷ୍ ଥିସି, ଆର୍ ଯଦି ବେସାର୍କେ ଭାଜି ଦେବେ କିନି ତ ଟୁଲ୍ ତୁନ୍ ଖାଉଥାଉନ୍ ନ ଟୁଲ୍ ଟୁଲ୍ ହେ, ବିଲକୁଲ୍ ଟେଷ୍ଟ ହିଁ ନାଇଁ ଲାଗେ। ମୁଇଁ ଯେନ୍ତି କହୁଛେଁ, ଯେନ୍ତି କରଲି, ହେନ୍ତି କରି କରୁନ୍, ଦେଖିବେ ବହୁତ ବଢ଼ିଆ ଲାଗଲା। ମୁଇଁ ଫାର୍ଷ୍ଟ ଥର ବନେଇଥିଲି ଆଉ ସମସ୍ତେ ଘରେ ଟେଷ୍ଟ କରି କହିଲେ ବହୁତ ହି ବଢ଼ିଆ ହେଇଛେ ବୋଲିକିରି, ବହୁତ ବଢ଼ିଆ ବନିଥିଲା। ମୁଇଁ ଯେନ୍ତି ବନଉଛେଁ, ଆପଣମାନେ ହେନ୍ତି ବନଉନ୍। 1 ନମ୍ବର ଟିପ୍ସ ହେଲା ଟମାଟୋ ଅଧିକା ଦେବେ, 2 ନମ୍ବର ଟିପ୍ସ ହେଲା ବେସାର୍କେ ବିଲକୁଲ୍ ନାଇଁ ଭାଜବେ, 3 ନମ୍ବର ଟିପ୍ସ ହେଲା କି ଟୁଲ୍କେ ଦୁଇଟା ନ ସିଟି ଦେଇ ସିଝାବେ, ଆଉ 4 ନମ୍ବର ଟିପ୍ସ ହେଲା କି ଟୁଲ୍ ଯଦି ଏନ୍ତା ଗୁଟାଟା ଆନୁଛନ୍, ଫ୍ରେଶଟା ଘରେ ବାଛିବେ, ତ ସେଟାକେ କାଁ କରିବେ, ଯେନ୍ତା ଶାଗୁଆ ଅଂଶ ନାଇଁ ଥିବା। ଯଦି ବି ମାର୍କେଟରୁ ଆନୁଛନ୍, ଆଉ ଟିକେ ଟିକେ ଛାଞ୍ଚି ଦେବେ, ଯେନ୍ତି କିଛି ବି ଶାଗୁଆ ଅଂଶ ନାଇଁ ରହେବା। ତ ବେସାର୍ ଦେଇ ସାରିଲା ପରେ ସେ ଗ୍ରାଇଣ୍ଡର ଯେନ୍ଥିରେ ପିସେଇଥିଲି, ସେଥିରେ ଆଉ ଟିକେ ପାଣି ଦେଇକିରି ସେଟାକେ ଯାହା ବି ଉପରେ ଲାଗିଥିଲା ବେସାର୍, ସେ ସବୁକେ ଦେଇକିରି ପାଣି ଦେଇକିରି ଏଟାରେ ସେ ଗ୍ରେଭି ଉପରେ ଢାଲିଦେମା। ଆଉ ଯେତେ ଗ୍ରେଭି କରବାର କଥା ସେ ହିସାବରେ ପାଣି ଦେବେ। ତ ଏଟାକେ ଆମେ ଇହାଦେ କାଁ କର୍ମା, ଟିକେ ଫୁଟବାର୍ ଲାଗି ଛାଡ଼ିଦେମା, ଯେତେ ବେସାର୍ ଝୁଲଟା ଯେନ୍ତି ତାର୍ ଟୁଲ୍ ଭିତରେ ଟିକେ ପଶବା ଆଉ ଟେଷ୍ଟଟା ବହୁତ ବଢ଼ିଆ ଲାଗ୍ବା। ସାଙ୍ଗମାନେ, ନିହାତି ଥରେ ଏନ୍ତା କରି ବନେଇ ଦେଖୁନ୍। ଆର୍ ଟୁଲ୍ ପୁଡ଼ା ଫାର୍ଷ୍ଟ ଯେନ୍ ରେସିପିଟା ସେୟାର କରି, ହେଟାକେ ସମସ୍ତେ ଯଦି ପାଉଛନ୍ ବେଲେ ନିହାତି ବନଉନ୍। ଏନ୍ତାଟା ତ ମାର୍କେଟରେ ଇଜିଲି ମିଲିଯିବା, କିନ୍ତୁ ହେନ୍ତାଟା ନାଇଁ ମିଲେ। ତ ଦେଖିବେ ଟ୍ରାଏ କରି, ମୁଇଁ ଏତେ ଏତେ ଝୁଲ୍ ରଖିଛେଁ, ଆପଣମାନେ ଚାହିଁଲେ ଆଉ ବି କମ୍ ବେଶୀ କରିପାରବେ। ତ ଇନ ରେଡ଼ି ହେଇଗଲାନ ଆମର୍ ଟୁଲ୍ ବେସାର୍। ତ ଚାଲୁନ୍ ଇହାଦେ ସର୍ଭ କରିନେମା। ଇଟାକେ ବନେଇକିରି ଆପଣମାନେ ଭାତେ ଆରାମସେ ଖାଇପାରବେ, ବହୁତ ହି ବଢ଼ିଆ ଲାଗ୍ବା ଟେଷ୍ଟ, ବିଲକୁଲ ବି କଷା ନାଇଁ ଲାଗେ, ଯେନ୍ତି କହିଲି ହେନ୍ତି କରବେ। ତ ଚାଲୁନ୍ ଇହାଦେ ସର୍ଭ କରିଦେମା। ଦେଖୁନ୍ କେତେ ସୁନ୍ଦର ବନିଛେ ଯେ। ଆପଣମାନେ ଯଦି ଚ୍ୟାନେଲ୍ରେ ନୂଆ ଅଛନ୍, ପ୍ଲିଜ୍ ଚ୍ୟାନେଲ୍କେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ। ଯଦି ଭଲ୍ ଲାଗଲା କରବେ, ନାଇଁ ତ କିଛି ନାଇଁ, ଦେଖିବେ ଆଉ ପଲେଇ ଯିବେ, ସେଥିରେ କାଣା ଅଛି, କିଛି ନାଇଁ। ତ ହେନ୍ତା କରି ବାଢ଼ି ଦେଲେ ରେଡ଼ି ହେଇଗଲା ଆମର୍ ଟୁଲ୍ ବେସାର୍। ରହିଲି, ଜୟ ଜଗନ୍ନାଥ, ରାଧେ ରାଧେ। ଦେଖା ହମା ଆଉ ଗୋଟେ ଭିଡ଼ିଓରେ। ଏନ୍ତା ହିଁ ଗାଉଁଲି ଆଉ ଟ୍ରାଡିସନାଲ୍ ଫୁଡ଼୍ ଚ୍ୟାନେଲ୍ ଦେଖବାର୍ ଲାଗି ପ୍ଲିଜ୍ ଚ୍ୟାନେଲ୍ଟାକେ ସବସ୍କ୍ରାଇବ୍ କରି ନେଇଯିବେ। ରାଧେ ରାଧେ।